ଫେର୍ ଫିରେଇ ଆନଲ? ହଁ। ନାଇଁ ରଖଲେ ସେମାନେ? ମୁଇଁ ନାଇଁ ଦେଲି। କାଁ କରି ଦେବ? ବୁହି କରି ତାକ୍ ଦୁଲ୍ ଦୁଲ୍ ନାଚୁଥ ଗୋ। ଭାସି ଯାଉ ଇ କୁଟୁମ୍, ଭୁଖେ ସୁସେ ମରି ଯାଉନ୍ ମୋର୍ ଛୁଆ ପୁତା। ସାପର୍ ସଙ୍ଗେ ବୁଲି ବୁଲି ତମର୍ ସଉକ୍ ତ ମେଟୁଥାଉ। ମହେଶନାର ମା। କେତେ ଦିନ ହେଲାନ, ତମେ କବାର୍ ନୁହେଁ ବାହାର କହ ତ। ହାଡ଼ିକେ ଦେଖଲନ, ଥିର୍ ଅଛେ କି ନାଇଁ ନ ଯେ? କେନ୍ ଲଗ୍ନେ ଇ ସାପଟା ମୋର୍ ଘରକେ ପଶି ଆଏଲା ଯେ? କହୁଥାଉ ମାଇଝି, କିଏ ଶୁନୁଛେ? ଇଟା ସାପ୍ ନୁହେଁ ସେ ରେ ମା, ଶନି ଆଏ ଶନି। କିଏ ଶୁନୁଛେ କାର୍ କଥା? କର, ଯେନ୍ତା କରୁଛ କର ତ। ଇତାକେ ତୁଇ ଶନି ବୋଲୁଛୁ ରେ ମହେଶନାର ମା? ଇଟା ଶନି ନୁହେଁ ସେ, ଶନିର୍ ବୁଆ ଏ। ଇତାର୍ ଉଜାଲାଥୁ ସଂସାର ଚଲୁଛେ। ଇତାର୍ ଉକିଆଥୁ ମୁଇଁ ଜୀବନର ସଁସେ ଭାବ୍, ପ୍ରେମ୍, ଦୟା ସବୁଟା ଶିଖିଛେଁ। ଆରେ ଏ ଲୋକର ସହନି, ହେଁ? ଅଥା ହେଇଗଲୁ ନ? ଚାଲ୍, ଚାଲ୍ ଶୁଇ ପଡ଼ମା ଘାଏ। ଲା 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 ଲା। ଇନେ ସେନେ ସବୁଠାନେ ତତେ ରେ ଅଲହନ୍। ଇନେ ସେନେ ସବୁଠାନେ ତତେ ରେ ଅଲହନ୍। ମୋର୍ କୋଲ୍ ଛାଡ଼ି ନାଇଁ ଯା ପୁତା, ମୋର୍ କୋଲ୍ ଛାଡ଼ି ନାଇଁ ଯା ପୁତା, ଏ ଜୀବର୍ ଧନ୍। ଲା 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 ଲା। ଜୀବର୍ ଧନ୍, ଜୀବର୍ ଧନ୍, ଜୀବର୍ ଧନ୍। ଇମା। ଜୀବର୍ ଧନ୍। ଦେଖ ଗୋ ଇ ଲୁକର୍ କଥା, ଇ ଠାଟ୍ ଦୁଇପହରେ ଭମକୁଛନ୍। ଜୀବର୍ ଧନ୍। ହଏ ଗୋ, ଏ ମହେଶନାର୍ ବୁଆ, ଉଠ ଗୋ, ପାନ୍ତି ବେଲା ହେଲାନ ପରେ। ହୋ ଗୋ, ଉଠ ଗୋ। କାଁ ହେଲା ଯେ ଏନ୍ତା ଭମକୁଛ? ନାଇଁ, ନାଇଁ, କିଛି ନାଇଁ। ହଁ, ହଁ, ହେଲାନ। ଧର ତ, ଇ ଚାହା ଟିକପ ପିଅ। ହଁ, ଦେ। ବାପରେ, ଇ ତାସଙ୍ଗି କି ଥାଲିଆଟାକେ ନାଇଁ ଆନତୁ। ଦେଖ ତ କେନ୍ତା ପୁଡ଼ି ମରୁଛି ଯେ। ଶୀତଲୁ ଆର୍ ପିଇବ ଗୋ। ହଏ ଗୋ, ଏ ମହେଶନାର୍ ବୁଆ, ଇ ମୁଡ଼କେ ଏନ୍ତା ଚଟିଆ ଗୁଡ଼ା ବାଗିର୍ କେନ୍ତା କରିଛ ଗୋ? ତେଲ୍ ଟିକେ ନାଇଁ ମାଖ ତ। ଦେଖ ତ ଇ ଧୁତି ଅଂଛି। ପାଲ୍ଟି ଦେଲେ ଖାଟ୍ ଟିକେକେ ନାଇଁ ସିଝେଇ ଦେତି? ଏ ବୁଆ, ଇ କୁକୁର୍ ଖାଇ ନଲିଆଟା ଆଏଜ୍ ଲେହେଟିଆ କେନ୍ତା ଲମୁଛେ ଗା ମହେଶନାର୍ ମା? ହି ମା, ଦେଖ ଗୋ ଇ ଲୁକର୍ କଥା। ହଏ ଗୋ, ମାଇଝି ମୁନୁଷ୍ ହେଇକରି ଥିଲେ ଭଲ୍ ମନ୍ଦ ନିଘା କରାତି ନାଇଁ ହୁଅନ୍? ହେ ଚିଡ଼ିଆଖାନା ଆରୁ କଲେଜ ଇସ୍କୁଲନୁ ଫିରି ଆଲ ଯେ କାଁ ହେଲା ଗୋ? ଏତେ ଆର୍ ହେଜା ଲେଖା ନାଇଁ କର ତ। ଥାଉ ନ, ଇଟା ଆମର୍ ଘରେ ଯେତେ ଦିନ ଥିବା ଥାଉ। ଆମର୍ ଛୁଆ ପୁତାକର୍ ସଙ୍ଗେ ଖେଲୁଥିବା। ଆଏଁ, ଇଟା ତୁଇ ସତ୍ କହୁଛୁ ମହେଶନାର୍ ମା? ତମେ ଏକ୍ଲା ମୁନୁଷଟେ ଅ, ମୋର୍ ଦିହେଁ ହେଲେ ଦୟା ଧରମ୍ ନାଇଁ ନ। କେନ୍ ଠାନେ ପରେ କିଏ ଘରେ ବାଘ୍ ପଟେ ପୁଷିଥିଲା, ହେନ୍ତା ଆମେ ଇ ସାଁପକେ ପୁଷମା। ଆଜିର୍ ତୁଇ ମୋର୍ ମନର୍ କଥା ବୁଝି ପାରଲୁ ରେ ମହେଶନାର୍ ମା। ହଏ ଗୋ, ହେ ଧରମ୍ ଆଡ଼କେ ଘାଏ ମୁହୁଁ କରିକରି ଠିଆ ହ ତ। କାଁ କରି? ଠିଆ ହ ତ ଗୋ। ହଁ, ହେଲି। ପହେଲା, ଦୁଇ, ତିନ୍। ମହେଶନାର୍ ମା, ଇଟା କାଏଁ ବର୍ତ ମୋର୍ ବାହାତି ବାନ୍ଧୁଛୁ? ବର୍ତ ନୁହେଁ ଗୋ, ଡଁରିଆ ଏ। ଡଁରିଆ? ହଁ, ହେ ପଏନକା ଗୁନିଆନୁ 1.5 କେଜି ଚାଉଲ୍ ଦେଇକରି ଘିନି ଆନିଛେଁ। ଯେ ମତେ ଡଁରିଆ କାଁ କରି ପିନ୍ଧଉଛୁ? ଏ, କିଛି ନୁହେଁ ଗୋ, ଥାଉ ନ, ହେ ଡଁରିଆ ଗୁଟେ ତ ଏ। ମାଏପୁର୍ ନାକଡ଼ି ଚନା, ମତେ ଅକଲ୍ ଶିଖଉଛୁ? ମତେ ସାଁପ୍ ରସିଆ ଭୂତ୍ ଧରିଛେ। ଇ ଡଙ୍ଗରିଆ ଛାଡ଼ି ତୋର୍ ଯାଏଁ ଯାଏଁଟା ଆନଲେ ହେଲେ ମୁଇଁ ଇ ସାଁପ୍ ଛୁଆକେ ମୋର୍ ଠାନୁ ଅନ୍ତର୍ କରିଦେମି ବୋଲଛୁ? କେନ୍ତା ଗା ମତେ ଏଡ଼େ ଗହ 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 କରୁଛେ ମୁଇଁ ବୋଲୁଛେଁ। ପେଟେ କଟାଲ୍ ଲୁକେଇ କରି ମୁହେଁ ମହୁ ଚହରଉଛୁ। ଧର୍, ଉଠା ତୋର୍ ଚାହା ଗିନା ଆର୍ ପଲା ଏଠାନୁ। ନାଇଁ ଯିମି ଭାଇ ଯେ, ତମର୍ ମୁହୁଁ ଦେଖି ମୋର୍ ପେଟ୍ ପୁରବା ବୋଲୁଛ? ଇ ସାଁପ୍ ପଟକର୍ ଲାଗି ଦେଖ ତ, ତମେ କେଡ଼େଟେ କଲି ଭିଅଉଛ ଯେ। ଇଟା ମତେ ବୋଝ ନୁହେଁ ସେ, ମୁଇଁ କଲି ନାଇଁ କରବାର୍। ତୋର୍ ଇଚ୍ଛା ଲାଗୁଛେ ବଲେ ଇ ଘରେ ରହ, ନାଇଁ ହେଲେ ତୋର୍ କରମ୍ କପାଲ୍ ଧର୍। ହଁ, ହଁ, କହେବ ନାଇଁ। ଏଛେନ୍ ମୋର୍ ଦଦା ଭାଇ ଗୁଟେ ଯୁଡ଼େ ଥିଲେ ଛୁଆ ପିଲା ଧରିକରି ନାଇଁ ପଲେଇ ଯାଏତେ। ବାପ୍ ମା ଥିଲେ ଯେ ଅଁଟକୁରା ଯମ୍ ପାର୍କେ ନେଇଗଲା। ସାଁପଟା ତମର୍ ଲାଗି ବଡ଼୍ ହେଲା ନା ଗୋ? ଆରୁ ମୁଇଁ କି ମୋର୍ ଛୁଆ ପିଲା ତମକୁ ଲିମ୍ଫୁଲ୍ ବାଗିର୍ ପିତା ଲାଗୁଛୁଁ। ଯା, ଯା, ହେ ଆଡ଼େ ରସ୍ ଢାଲବୁ ଯା, ମତେ ବିତବିତା ନାଇଁ କର୍। ହଏ ଗୋ, ବିତବିତା ବୋଲୁଛ ଯେ, ଇ ଝାରର୍ ଜନ୍ତୁଟା ଘରେ କେନ୍ତା କରି ରହେବା? ଝାରେ ନେଇକରି ଛାଡ଼ିଦେଲେ ନାଇଁ ହେତା? ହେଁ? କାଁ ବୋଇଲୁ? କାଁ ବୋଇଲୁ ରେ ମହେସନାର୍ ମା, ହେଁ? ଇମା। ଇମା, ଇମା। ତମେ ହସୁଛ କାଁ ହେଲା ଯେ ଏନ୍ତା? ହଁ ରେ ମହେସନାର୍ ମା, ମୁଇଁ ବନା ଲହ ମାଡ଼ି ଦେଇଥିଲି ରେ। ଆର୍ ମୋର୍ ଜୀବର୍ଦ୍ଧନ ବି ବାଟ୍ ବନା ହେଇଯାଇଥିଲା। ଯାହା ହେଉ, ତୁଇ ମତେ ବାଟେ ପକେଇଦେଲୁ। କାଁ ହେଲା ଗୋ? ତୁଇ ଆର୍ ଭାଲନା ନାଇଁ କର୍। ଦେଖ ତ, ଇ ଚିଡ଼ିଆଖାନା, କଲେଜ, ଇସ୍କୁଲକେ ତୁମେ ପଠଉଥିଲ ଯେ, ହରେ ଝାରେ ଛାଡ଼ି ଆଏବୁ ଯା ନାଇଁ ବଏଲ କାଁ କରି? ମୁଇଁ ନାଇଁ କହୁଛେଁ ଭାଇଲ ଯେ। ଏଛେନ୍ କହେଲୁ କେନ? ଏ, ଠିକ୍ କହିଛୁ। ମୁଇଁ ଯାଉଛେଁ, ଇତେକେ ଝାରେ ଛାଡ଼ି ଆଏମି। ହେଁ? ଯାଉଛେଁ। ଆର୍ ଦେଖ ତ, ବେଲବୁଡ଼ା ତକ୍ କାଠ ବୁଝେ ବି ଧରି କରି ପଲେଇ ଆଏମି। ଯାଉଛେଁ, ଯାଉଛେଁ। ମା ଗୋ, ତମର୍ ଟୁଣୁ ଏଛେନ୍ କା ଘି ଅମୃତ ଝରୁଛି ରେ ମା। ମହେସନାର୍ ମା, ଏ ମହେସନାର୍ ମା, ଦେଖ, ଦେଖ, ଖବର କାଗଜ ଦେଖ, ଫଟୋ ବାହାରିଛେ ମହେସନା ବୁଆର, ସେଟା ବି ସାପ୍ ସାଙ୍ଗେ। ଅଖେ ଅମର ହେଇଗଲ ଗା, ଏଁ? ତୁମର ଫଟୋକେ ତ ଲୋକ୍ ନେଇକେ ପୂଜା ଧଜା କରବେ। ଶଲେ ଆର୍ ମୁନୁଷ୍ ହବ କେଁ ରେ? ଯେ ମୁଇଁ କାଁ କରମି ଗୋ? ମତେ ଇ ପୁଥି ପୁରାଣ ସୁନାଲେ କାଏଁ ହେବା? ଇଟା ଆମେ ପୁଥି ପୁରାଣ ସୁନେଇ ନେ ଆସି ଗୋ କାକି। କାକି ବୋଲି ଫେର୍ ମାଇଣ୍ଡ ଜୁଡ଼ସୁ କାଁ ବୋ ଲାଲୁ? ହେଁ? ଆଜ୍ ପରେ ଆମେ ପଞ୍ଚ ଭଲ୍ ଲୋକ୍ ହେଇକି ଆଇଛୁ ବୋ। ଅବ ଏ ଲାଲୁ। ଓ। ହେ ମହେସନାର ମାକେ ବନେ କେ ଟିକେ ବୁଝା ନ ବୋ। ହଁ। ସୁନ ଗୋ ମହେସନାର ମା, ତମେ ଏକ ଘରିଆ ହେବ। ଇମା, କାଁ କରି ଗୋ? ତମକୁ ବାଟ ଘାଟ ଜୁଏ ଛାଏ ସବୁ ମନା ଏ। ଯେ ଆମେ କାଏଁ ଦୋଷ ଗୁନା କଲୁଁ? ତମେ କାହାରି ଦୁଆରକେ ଯିବ ନାଇଁ। ଇଟା କାଏଁଥିର୍ ସଜା ଦଉଛ? କାହାରିର୍ ସଙ୍ଗେ କଥା ହେବ ନାଇଁ। ଆମେ କାଏଁ ଅନଜାତିଆ ହେଇଛୁଁ? ହଁ, ଅନଜାତିଆ। ଥରେ ନୁହେଁ, ତିନ୍ ତିନ୍ ଥର। କେନ୍ତା କରି? ପହେଲା ତୁମର ଘରକେ ଯେ ସାପ୍ ସମଲା, ସେଟା ପହେଲା ଥର ଅନଜାତିଆ। ତାର୍ ବାଦ୍ ଯେତେବେଲେ ଏକା ସାପଟାକେ ନେଇକେ ଗାଁ ଥି ବୁଲଲା, ସେଟା 2 ନମ୍ବର ଅନଜାତିଆ ହେଲା। ଆରେ ଏଛେନ୍ ଯେନ୍ ତୁମର ପେପର ଥି ନାଁ ଗାଁ ଫଟୋ ଛପା ହେଲା, ଇଟା 3 ନମ୍ବର ଥର ଅନଜାତିଆ ହେଲା। ଖଣ୍ଡେ ରାନ୍ଧ, ପଟେ କାଟ, ଆର୍ ମହୁଲ ତଲକେ ଯାଇକିରି ରୁଖେଇ ରୁଖେଇ ଲାଣୁ ମୁଡ଼ା ହ। ତେହେରୁ ଜାତି ରହି ପାରବ। ସାପକେ ମାରୁଥିଲୁ ବେଲେ କାଁ କରି ରାଡ଼ ପଡ଼ଲ ସିନେ? ହେଁ? ଆମେ ରାଡ଼େ ପଡ଼ଲୁ? ହେଁ? ଆରେ ଯେନ୍ଟା ସରକାରର ନିୟମ କାନୁନ ସେଟା ସିନା ଆମେ ବୁଝାଲୁ। ଏ, ଇ ମାଝି ଟୁକେଲ କନୁ କାଏଁ ବାତଚିତ? ସେ ଏକା କାହିଁ ଗଲା ପଚର ମାଷ୍ଟ୍ରେ? ଠିକ୍ କହିଲୁ। ଆଚ୍ଛା, ଏକା କାହିଁ ଗଲା କହ ତ? ଫିରୁଥିବେ ଏଛେନକା। ସାପକେ ବଟେଇ ଦେଇଛନ୍ ଝାରକେ। ଝାରକେ? ସାପକେ ଝାରେ ଛାଡ଼ି ଆଏବା। ହେଲା କେଁ ମାଷ୍ଟ୍ରେ? ହଏ ଗୋ ମାଷ୍ଟର, ଜରିବାନା ଦେଲେ ନାଇଁ ପଟେ, ଯାଏ ହେଲେ ଯାଇ। ଆରେ ଯାଏ ନା ହେଲେ ଗାଁ ଥି ରହବ କେନ୍ତା କରି? ଆଚ୍ଛା, ଏକା ହେଲେ କହିଦେବୁ, ଆମେ ଯାଉଛୁ। ହଁ, ହଁ। ମା ଗୋ, ଇ କଥା ମୁଇଁ କାହିଁ ନାଇଁ ଦେଖି। ଇ ଟୁଣେ ବିଷ ଆଉର୍ ଇ ଟୁଣେ ଅମୃତ। ମାତରକ ମୁନସର ଅହଙ୍କାରଟା ଯାଇଛି କାଏଁ? ଗାଁ ଯାକର ଇଟା କୁମଟି ବାନ୍ଧିଛନ୍, ଆମକୁ ହସନିର୍ ତଲେ ପକାବାର୍ କେ। ହଏ ଗୋ, ଆମେ ହେଲେ ହେ ସାଁପକେ ଆମର୍ ଘରକେ ଡାକି ଆନିଥିଲୁଁ କେଁ? ଡାକି ଆନିଥିଲୁଁ ଆମର୍ ଘରକେ ଆମେ? ଇମା, କେତେବେଲୁ ତମେ ଫିରଲ ନ? ମହେଶନାର ମା, ସାଁପକେ ଫିରେଇ ଆନିଛେଁ ରେ। ଇ ବୁଆ, କାଁ ବଲସ କି? ତିଛାର ତଲେ ଥାଇକରି ଇ ଗାଁର ଲୋକର କଥା ମୁଇଁ ସବୁ ଶୁନୁଥିଲି ରେ। ତୁଇ କହ ମହେଶନାର ମା, ଇ ସାଁପଟା ଆମର୍ ଭଗାରି ଆଏ କି ଇ ମୁନୁଷମାନେ ଆମର୍ ଭଗାରି ଆଏ? ଏକା, ଏ ଏକା, ତୁଇ ଫିରଲୁ ନ? ଇ ବୁଆ, ଆରେ, ତୁଇ ସାଁପକେ ଫେର୍ ରଖିଛୁ ତେ? ଗଲୁ ପୁତା, ଗଲୁ। ହେଁ? ଇ ପଶୁ ସାଙ୍ଗେ ରହିକି ତୁଇ ବି ପର୍ଛା ପଶୁ ହେଇଗଲୁ ନାଇଁ? ଅବୋ ଏ ଲାଲୁ, ଦେଖି ଆବୋ। ହେଁ? ରଖିଛେ ତେଲ୍। ସାଁପକେ ଫେର୍ ଫିରେଇ ଆନିଛେ? ହଁ, ଫିରେଇ ଆନିଛେ। କଲେଜର ଲୁକେ ମାରମୁ ବଲୁଥିଲେ, ସେଠାନେ ନାଇଁ ଦେଲି। ଚିଡ଼ିଆଖାନାର ଲୁକେ ଦାନା ମାରୁଥିଲେ, ସେଠାନେ ନାଇଁ ଦେଲି। ଝାରେ ଚିଲ୍ ବେଟି ନେଇଯାଉଥିଲା, ସେଠାନେ କେନ୍ତା କରି ଏକଲା ଛାଡ଼ିଥିତି? ଭଲ୍ କଲୁ ବୁଆ, ଭଲ୍ କଲୁ। ଏଥର ବାସୁକି ହେଇଯା, ଆର୍ ସଂସାରଟାକେ ମୁଡ଼େ ବୁହି ପକା। ଯେ ଇ ସାଁପକେ ଘରେ ପୁଷବାର ବିଚାର କରିଛୁ ଭାଏଲ୍? ଆରୁ କେନ୍ତା କରମି? ଯେ ସାଁପକେ ତୁଇ ରଖିକରି ଗାଁ ଥି ରହିପାରବି ବୋଲି ଭାବିଛୁ ବୋ? ନାଇଁ ହେଲେ କେନ୍‌କେ ଯିମି ଆରୁ? ମୋର୍ ପିଲା ଛୁଆର୍ ଘରେ ସାଁପକେ କେନ୍ତା କରି ରଖବ ଗୋ? ଇଟା କଥା କହୁଛ ଯେ ତୁମେ ଭି? କାଁ ହେବା ରେ? କାଁ ହେବା? ଲୋକ୍ କୁକରା, ଛେଲ୍, ମେଢ଼ି, ଗାଏ, ବଲଦ୍ ନାଇଁ ପୁଷୁଛନ୍? ହଏ ରେ, ହେଟା ଘରେ ପୁଷବାର ଜନ୍ତୁ ଆନ୍ ବୋ ବେଡ଼ା। ଆର୍ ଇ ନଲା ମୂଷା, କୁର୍ରି ଛୁଆ ଯେନ୍‌ମାନେ ପୁଷୁଛନ୍, ସେଟା କେନ୍ତା ଏ ବୋ ଲାଲୁ? ମାରଲୁ ନାଇଁ କି ଛାଡ଼ଲୁ ନାଇଁ, ଭାଲା ମଜା କଲୁ ତ। ମାରିଥିତି ଯେ ତମେ ମତେ ମାରି ନାଇଁ ଦେଲ, ଆରୁ ଛାଡ଼ିଥିତି ଯେ ଇ ସାଁପଟା ମୋର୍ନୁ ଛଡ଼େଇ ନାଇଁ ହେଲା। ଏତେ କଚର କାଚର କାଉଁ ହେଲା ବୋ, ଏଁ? ତୁଇ କେନ୍ତା କରବୁ କହ ତ? ସାଁପକେ ମୁଇଁ ମୋର୍ ସଙ୍ଗେ ରଖମି। ଇଟା ତୋର୍ ଶେଷ କଥା? ହଁ, ବିଲକୁଲ ଶେଷ କଥା ଏ। ବଲେ ତୁଇ ଗାଁ ଛାଡ଼ିକି ପଲା ଯା। ତମେ ଆରୁ ଅତକା କାଣା କରି ପାରବ କି? ଆମେ ତୋତେ ଏଘରିଆ କଲୁ। ମୁଇଁ ବି ଇ ଗାଁ ଥି ଆରୁ ନାଇଁ ରହେ। ଇ ଗାଁ ଠାନୁ ଝାର୍ ଜଙ୍ଗଲ ବଡ଼ା ନିରାପଦ ଜାଗା ଏ। ତମର୍ ମାନକର୍ ଠାନୁ ଝାରର୍ ପଶୁ ଜନ୍ତୁ ମାନେ ବନେ ଲୋକ୍ ଜନ୍ ଆନ୍। ମୁଇଁ ମୋର୍ ଛୁଆ କୁଟୁମ୍ ଧରି ବାହାରି ଯିମି। ନାଇଁ, ହେଟା ନାଇଁ ହେଇପାରେ ଗୋ। ମହେଶନାର ମା। ଆମର୍ ଗାଁ ମା'କେ ଛାଡ଼ି ମୋର୍ ଛୁଆ ପିଲା କେନ୍‌କେ ଯିବେ? ଇ ଗସ୍ତଲ ସେ ଗସ୍ତଲ ହେଇ କାଁ କରି ବୁଲବେ ଗୋ? ଭୂତି ଦୁଃଖ କରି କରି ମୁଇଁ ସେମାନଙ୍କୁ ପୁଷି ନାଇଁ ପାରେ। ତମେ ଯାହିଁ ଯାଉଛ ଯ, ଯ ତମେ। ମୁଇଁ ନାଇଁ ଯାଏ, ମୁଇଁ କାହିଁ ନାଇଁ ଯାଏ ଇନୁ। ନାଇଁ, ନାଇଁ, ନାଇଁ ମହେଶନାର ମା, ନାଇଁ। ଦେଖ, ମତେ ଗାଁ ଛାଡ଼ିଦେଲା, ଲୋକ୍ ବାକ୍ ଛାଡ଼ିଦେଲେ, ଶେଷେ ତୁଇ ବି ମତେ। ଆମେ କି ଆଉଁ ଗୋ? ମୋର୍ ଛୁଆକର୍ ସଂସେ ତୁମର୍ ଲାଗି କାଣା ଏ? ହେ ସାପର୍ ମାୟା ଥି ତୁମର୍ ମନ୍ ଭରୁଛେ, ସାପର୍ ମୁହୁଁ ଦେଖିକରି ତମର୍ ପେଟ୍ ପୁରୁଛେ। ତମର୍ ହାତ୍ ଧରି ଇ ଘରକେ ଖଟି ଆଇଥିଲି, ପିଲା ଛୁଆର୍ ମା ହେଲି। ଖାଏଲେ ହଁ, ନାଇଁ ଖାଏଲେ ହଁ। କିଏ ଜାନିଥିଲା ମୋର୍ ସଂସାର୍ ଏନ୍ତା ଅଧା ଦିନିଆ ହେଇଯିବା ବୋଲି? ଥାଉ, ଥାଉ ମହେଶନାର ମା, ଥାଉ। ତମେ ତମର୍ ସାପ୍ ଧରିକରି ଯ, ମୁଇଁ ମୋର୍ କରମ୍ ଧରମ୍ ଧରିକରି ଚଲି ପାରମି। ମୋର୍ ଦୁଆର୍ ବନ୍ଦ ତମର୍ ଲାଗି ବନ୍ଦ ହେଇଗଲା। ଯା ପିଲା ଏକା ଯା, ଯା। ଆମେ ବି ତତେ ଗାଁ ଥୁ ଅନ୍ତର୍ କଲୁ। ମହେଶନାର ମା, ତୋର୍ ଛୁଆ ପିଲାକେ ଏତକର ଦେଖ। ଯାଅ ରେ ବାବୁଲାଲ, ଯାଅ, ଯାଅ, ଯାଅ। ଇମାନେ ମୁନୁଷ ସଂସାରର୍ ସବୁ ଜୀବ୍ ଧାରୀନୁ ଇମାନେ ଉଚା। ଇମାନକର୍ ପରେ ବୁଦ୍ଧି, ଜ୍ଞାନ ସବୁଠାନୁ ଜିତା ହେ। ହରେ, ପଢ଼ା ଲିଖା ଶିଖଲ, ଜାନବାର୍ ହେଲ। ଧିକ୍ ଯାଉ ତୁମର ଜାନବାର୍ ହେବା, ଧିକ୍ ଯାଉ ତୁମର ଲେଖା ପଢ଼ା ଶିଖବାର୍। ଟୁପା ଟୁପା ଅହଙ୍କାର ତମର ମନେ ଧରିଛ। ଭାର୍ ଭାର୍ ହିଂସା ତୁମର ଠାନେ ଅଛେ। ଏତେ ବଡ଼ ସଂସାର ତମକୁ ନାଇଁ ପୁରୁଛେ। ତମେ ଡରୁଛ, ଡରୁଛ, ତମେ ଭାଇଲ ତମର ବଟା କିଏ ନେଇଯିବା। ପାଞ୍ଚର ବଟା ଭାଇଲ ଛଅ ବଟା ହେଇଯିବା। ଆରେ କୁଲା ଏଡ଼େ ଛାତି ଭିତରେ ଥାଲି ଏଡ଼େ କଲଜା ଥିଲେ କାଁ କରବ? ହେନ ତ ଦରଦ ସୁରସୁଟାକର ବି ନାଇଁନ ରେ, ସୁରସୁଟାକର ବି ଦରଦ ନାଇଁନ। ଆଉ ତୁଇ ରେ ଅଜଗର ଛୁଆ, ହେଁ? ସର୍କସ୍‌ନ ଖେଲ୍ ଦେଖ। ଚିଡ଼ିଆଖାନା ଭିତରେ ନଜର ବନ୍ଦ ହେଇକରି ଥିବୁ। ପଏସା ଦେଇକରି ଲୋକ୍ ତତେ ଦେଖବେ, ତତେ ଦେଖେଇକରି ଲୋକ୍ ପଏସା କମାବେ, ହେଲେ ଝନେ ବି ତତେ ଆହା ନାଇଁ କରନ୍ ରେ, ଝନେ ବି ତତେ ଆହା ନାଇଁ କରନ୍। ଆରେ ମୁଇଁ ସିନା ମରୁଁ କାଏଁ ଯେ ମୋର୍ ଛୁଆ ପୁତାକେ ଛାଡ଼ି ତତେ ତାକ୍ ଦୁଲ ଦୁଲ କରୁଛେଁ। ମୋର୍ କଥା ତୁଇ ଜାନୁଛୁ କି ନାଇଁ ଯେ କିଏ ଜାନେ, ହେଲେ ନାଇଁ, ତୋର୍ କଥା ମୁଇଁ ଜରୁର ଜାନି ପାରୁଛେଁ। ଦେଖ ତ, ଇ ରାଏଜେ ତତେ ବିପଦ, ତୋର୍ ରାଏଜେ ମତେ ବିପଦ। ଚାଲ୍, ଚାଲ୍ ଆମେ ଯିମା। ଆମେ ଦୁହି ଲୁକ ଆମର୍ ରାଏଜ୍ କର୍ମା। ଆମେ ଦୁହି ଲୁକ ମିଶି ଗୁଟେ ଗୁତର୍ କୁଟୁମ୍ ହେମା ରେ। ହଁ, ଗୁଟେ ଗୁତର୍ କୁଟୁମ୍ ହେମା। ଆ ଦେଖ ତ, ହଏ ରେ, ତୁଇ ପରେ ମୁନୁଷ୍ ମାନକୁ ଗିଲସୁ, ହେଁ? ବଡ଼ଟେ ଯେତେଲେ ହେବୁ ନାଇଁ, ମତେ ଗିଲି ଦେବୁ। ଆରେ, ଇ ଏକାଦଶିଆ ମଞ୍ଚୋରକେ ଗିଲି ଦେବୁ ଯେ ସବୁ ଦିନର୍ ଲାଗି ଅଲଝଟ୍ଟା ସରିଯିବା ରେ, ସବୁ ଦିନର୍ ଲାଗି ଅଲଝଟ୍ଟା ସରିଯିବା।